ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ସୁଜିର ଚକୁଲି ପିଠା। ଆଜି ମୁଇଁ ବନାବି ବିନା ବିରି, ବିନା ଚାଉଲ, ବିନା ଦହି, ବିନା ସୋଢ଼ାରେ। ବହୁତ ବଢ଼ିଆ ବନସି ଇ ସୁଜିର ଚକୁଲି ପିଠା। ଆପଣ ପୁରା ଭାବେ ଦେଖିବେ, ସ୍କିପ୍ ନି କରବେ। ବହୁତ ସଫ୍ଟ ବନସି, ବହୁତ ନରମ ଲାଗ୍ସି ଆଉ ବହୁତ ସ୍ୱାଦିଷ୍ଟ ଲାଗ୍ସି। ଆପଣ ଭିଡିଓକେ ସ୍କିପ୍ ନି କରବେ, ପୁରା ଭାବେ ଦେଖିବେ। ଭିଡିଓ ଭଲ ଲାଗବା ବୋଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ଆପଣ ଇ ଚକୁଲି ପିଠାକେ ଛୁଆମାନକେ ଟିଫିନରେ ବି ଦେଇପାରବେ। ବହୁତ କମ୍ ଟାଇମରେ ବନିଯିସି, ମାତ୍ର 10 ମିନିଟରେ ଆପଣ ଇ ନାସ୍ତାକେ ବନେଇକରି ରେଡି କରିଦେବେ। ଆପଣକେ ନା ତ ଚାଉଲ ବତରାବାର ଲାଗି ପଡ଼ବା, ନା ତ ବିରି ବତରାବାର ଲାଗି ପଡ଼ବା। ବହୁତ କମ୍ ଟାଇମରେ ଇ ନାସ୍ତା ବନିକରି ରେଡି ହେସି। ତ ଆପଣ ଇଟାକେ ସକାଲେ ଆପଣ ବ୍ରେକଫାଷ୍ଟରେ ବନେଇକରି ଖାଇପାରବେ। ତ ଭିଡିଓକେ ସ୍କିପ୍ ନି କରବେ, ପୁରା ଭାବେ ଦେଖିବେ। ତ ଭିଡିଓ ଆମେ ଶୁରୁ କର୍ମା। ତ ଇନେ ମୁଇଁ ନେଇ ଯାଉଛେଁ ସୁଜି 1 କପ୍। ଆପଣଙ୍କର ଯଦି ପରିବାର ବଡ଼ ଅଛନ୍ ତ ଆପଣ ସୁଜିର କ୍ୱାଣ୍ଟିଟି ଟିକେ ବଢ଼େଇ କରି ନେବେ। ତ ଇନେ ମୁଇଁ 1 କପ୍ ନେଇଛେଁ। ଏବେ ଆମେ କାଣା କର୍ମା, ଯେହେତୁ ସୁଜିଟା ଟିକେ ଟାଣ ଥିସି, ତ ତାକେ ଆମେ ବତରବାର୍ ଲାଗି ଛାଡ଼ିଦେମା। ତାର୍ ଲାଗି ମୁଇଁ ଇନେ ଅଧା କପ୍ ପାନି ନଉଛେଁ। ଯଦି ଆପଣଙ୍କର ସୁଜି 1 କପ୍ ଅଛେ, ତ ଅଧା କପ୍ ଆପଣ ପାନି ଆଡ୍ କରିଦେବେ ଆଉ ଭଲ୍ ଭାବେ ଟିକେ ଗୋଲେଇ ଦେବେ ଆଉ ତାକେ କଭର କରି କରି ଆପଣ ଛାଡ଼ିଦେବେ ତାକେ ଫୁଲବାର୍ ଲାଗି। ତ ମୁଇଁ ଫୁଲବାର୍ ଲାଗି ଇନେ ଛାଡ଼ିଦେବି, ଭଲ୍ ଭାବେ ମିଶେଇ ଦେଇଛେଁ। ଏବେ ମୁଇଁ ଇନେ କଭର କରିଦଉଛେଁ। ତ ଏବେ ମୁଇଁ ଏଟାକେ ସାଇଡ୍ରେ କରିଦେବି ଆଉ ଇନେ ଗୋଟେ ବାଉଲଟେ ନେଇଛେଁ। ବାଉଲରେ ମୁଇଁ ଏବେ ଅଧା କପ୍ ମୁଇଁ ଚୁଡ଼ା ଆଡ୍ କରିଦେବି। ଯେହେତୁ ମୁଇଁ ସୁଜିଟାକେ 1 କପ୍ ନେଇଥିଲି, ତ ଇନେ ମୁଇଁ ଅଧା କପ୍ ମୁଇଁ ଚୁଡ଼ା ଆଡ୍ କରୁଛେଁ। ଆଉ ଚୁଡ଼ାକେ ଏବେ ଆମେ ଭଲ୍ ଭାବେ ଧୁଇଦେମା, କାଏଁଯେ କି ସେଥିରେ ଟିକେ ମଇଲା ବାହାରସି, ତ ଆପଣ ଭଲ୍ ଭାବେ ଟିକେ ଧୁଇଦେବେ ଚୁଡ଼ାକେ। ଆଉ ଇନେ ଦେଖିପାରୁଥିବେ, ପାଣି ବି ଆମର ଟିକେ ମଇଲା ଦିଶଲାନ। ଇ ପାଣିଟାକେ ଆମେ ପକେଇଦେମା। ତ ଇନେ ମୁଇଁ ଭଲ୍ ଭାବେ ଧୁଇ ଦେଇଛେଁ, ପାଣିଟାକେ ଏବେ ମୁଇଁ ବାହାର କରିଦେବି। ତ ଇନେ ପାଣିଟା ମୁଇଁ ଫିକି କରି ଇନେ ଖାଲି ଚୁଡ଼ାଟାକେ ନେଇଛେଁ। ଏବେ ଆମେ ଚୁଡ଼ାରେ ପାଣି ଦେଇଦେମା। ତ ଅଧା କପ୍ ନେଇଥିଲି ମୁଇଁ ଚୁଡ଼ା, ତ ତାର୍ ଅଧା ମୁଇଁ ପାଣି ଦେଇ ଦଉଛେଁ, କାଏଁଯେ କି ଚୁଡ଼ା ଆମର୍ ଭିଜି ଯାଇଛେ, ତ ବେଶୀ ପାଣି ଆପଣ ନି ଦେବେ, ଅଧା କପ୍ ନେବେ। ଯେତ୍କି ଚୁଡ଼ା ନେଇଥିବେ, ତାର୍ ଅଧା ଆପଣ ପାନି ଦେଇକରି ଭଲ୍ ଭାବେ ବତରବାର୍ ଲାଗି ଛାଡ଼ିଦେବେ। ତ ଇଟା ବି ମୁଇଁ କଭର କରି ଦଉଛେଁ ଆଉ ଇନେ ଆପଣକେ ଦେଖଉଛେଁ 10 ମିନିଟ୍। ଆଉ ଇନେ 10 ମିନିଟ୍ ବାଦ ଆପଣ ଦେଖିପାରୁଥିବେ, ସୁଜି ଆମର୍ ପୁରାପୁରି ଫୁଲି ଯାଇଛେ ଆଉ ଦେଖିପାରୁଥିବେ, ବହୁତ ସଫ୍ଟ ହେଇଯାଇଛେ ଆଉ ଚୁଡ଼ା ବି ଆମର୍ ଭଲ୍ ଭାବେ ବତରି ଯାଇଛେ। ଆଉ ଦେଖିପାରୁଥିବେ, ପୁରା ବତରି କରି ପୁରା ଖିଲା ଖିଲା ହେଇଯାଇଛେ। ଏବେ ଆମେ କାଣା କର୍ମା, ଗୋଟେ ଗ୍ରାଇଣ୍ଡର ଜାର୍ଟେ ନେମା ଆଉ ଗ୍ରାଇଣ୍ଡର ଜାର୍ରେ ଆମେ ଦୁଇଟାକେ ଦେଇକରି ପିସିଦେମା। ତ ଇନେ ମୁଇଁ ଜାର୍ଟା ନେଇଯାଇଛେଁ ଆଉ ଜାର୍ରେ ମୁଇଁ ପହେଲା ସୁଜିଟାକେ ଇନେ ଆଡ୍ କରିଦେବି। ଯେହେତୁ ଏଥିରେ ପାଣି ଅଛେ, ତ ଆମକେ ବେଶୀ ପାଣି ଦେବାର୍ ଲାଗି ନି ପଡ଼େ। ଇନେ ସୁଜିଟାକେ ଆଡ୍ କରିଦଉଛେଁ। ଆଉ ଦେଖିପାରୁଥିବେ, କେତେ ସଫ୍ଟ ହେଇଯାଇଛେ ଆମର୍ ସୁଜିଟା। ଆଉ ଏବେ ମୁଇଁ ଚୁଡ଼ାଟାକେ ବି ଏଥିରେ ଆଡ୍ କରିଦେବି। ତ ଆମେ ଏକା ସାଙ୍ଗେ ହିଁ ପିସ୍ମା, ଆମର୍ ସୁଜି ଆଉ ଚୁଡ଼ାକେ ଏକା ସାଙ୍ଗେ ପିସ୍ମା। ତ ଭଲ୍ ଭାବେ ଦୁହିଟା ମିକ୍ସ ହେଇଯିବା। ଆଉ ଇନେ ମୁଇଁ ଚୁଡ଼ାଟାକେ ବି ଆଡ୍ କରିଦେଲି। ଏବେ ଆମେ କାଣା କର୍ମା, ଟିକେ ଆମର୍ ଚକୁଲି ପିଠାଟା ଟେଷ୍ଟ ଲାଗ୍ବା କହିକରି ମୁଇଁ ଇନେ ଅଧା କପ୍ ମୁଇଁ ନଡ଼ିଆ ନଉଛେଁ, ନଡ଼ିଆ କୋରା ନଉଛେଁ, କୁଡ଼ି କରି ନେବେ, ୟା ତ ଆପଣ ପିସ୍ ପିସ୍ କାଟି କରି ବି ନେଇପାରବେ। ଆଉ ଇନେ ମୁଇଁ 2ରୁ 3 ଚାମଚ ମୁଇଁ ପାନି ଆଡ୍ କରି କରି ମୁଇଁ ତାକେ ଭଲ୍ ଭାବେ ପିସିଦେବି। ତ ଇନେ ମୁଇଁ ପିସି କରି ଆନି ଆଇଛେଁ, ଆପଣ ଦେଖିପାରୁଥିବେ, ପୁରା ପାଲିସ୍ ପିସିଛେଁ। ଖଦଡ଼ା ନି ରଖବେ, ନହେଲେ ଆମର୍ ଚକୁଲି ପିଠା ଭଲ୍ ଭାବେ ନି ହୁଏ। ଆଉ ଇନେ ମୁଇଁ ଗୋଟେ ବାଉଲରେ ମୁଇଁ ବାହାର କରି ଦଉଛେଁ ସବୁ ଆମର୍ ଯେନ୍ ପିସି କରି ରଖିଥିଲା, ଆଉ ଜାର୍ରେ ମୁଇଁ 2 ଚାମଚ ମୁଇଁ ପାନି ଆଡ୍ କରି କରି ଭଲ୍ ଭାବେ ଗୋଲେଇ ଦେଲି। ଆଉ ସେଇ ପାନିଟା ଇନେ ଆଡ୍ କରି ଦଉଛେଁ, ଭଲ୍ ଭାବେ ଗୋଟେ ଡୁଆରେ ମୁଇଁ ଇଟା ଭଲ୍ ଭାବେ ମିକ୍ସ କରି ଦଉଛେଁ। ଫ୍ରେଣ୍ଡସ୍, ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ଚ୍ୟାନେଲରେ ନୂଆ ଥିବେ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଇନେ ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ, ଦେଖିପାରୁଥିବେ। ଏବେ ଆମେ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ଏବେ ଆମେ ଭଲ୍ ଭାବେ ଗୋଲେଇ ଦେମା। ତ ଏଥିରେ ବେଶୀ କିଛି ଦେବାର୍ ଲାଗି ନି ପଡ଼େ, ସେଥିଲାଗି କହିଲି ବହୁତ କମ୍ ଟାଇମରେ ଇ ନାସ୍ତାଟା ଆମର୍ ବନିକରି ରେଡି ହେଇଯାଇସି। ତ ଆମେ ଯେହେତୁ ତୁରନ୍ତ ବନଉଛୁଁ, ତ ସେଥିରେ ଆମେ ଇନୋ ଗୋଟେ ପ୍ୟାକେଟ୍ ଇନେ ଆଡ୍ କରିଦେମା, ତାକି ଆମର୍ ଯେନ୍ ମାନେ ପିଠାଟା, ଚକୁଲି ପିଠାଟା ବନାମା, ସେଟା ଭଲ୍ ଭାବେ ଫୁଲବା, ଜାଲିଦାର। ଆଉ ଇନୋର ଉପରେ ମୁଇଁ 2 ଚାମଚ ମୁଇଁ ପାନି ଆଡ୍ କରିଦେଇଛେଁ, ତାକେ ଆକ୍ଟିଭେଟ୍ କରବାର୍ ଲାଗି ଆଉ ତାକେ ଭଲ୍ ଭାବେ ଗୋଲେଇ। ଆଉ ଇନେ ଗୋଟେ କଥା ମନେ ରଖିଥିବେ, ଯେତେବେଲେ ବି ଆପଣ ଇନୋକେ ମିଶାବେ, ଭଲ୍ ଭାବେ ଗୋଲେଇ ଦେବେ। ଗୋଲେଇ ସାରଲା ବାଦ ତୁରନ୍ତ ହିଁ ଆପଣ ପିଠା ବନାବାର ଶୁରୁ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ଏବେ ଆମେ ପିଠା ବନାବାର ଶୁରୁ କର୍ମା। ତ ସାଇଡରେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ତାୱାଟେ। ତାୱା ଭଲ୍ ଭାବେ ଗରମ ହେଇଗଲାନ। ଇନେ ତାୱା ଭଲ୍ ଭାବେ ଗରମ ହେଲା ବାଦ ସେଥିରେ ରିଫାଇନ ତେଲ ମୁଇଁ ଚାରିଆଡ଼େ ଘଷି ଦେବି। ଆଉ ଇନେ ଦେଖିପାରୁଥିବେ, ମୁଇଁ ନନଷ୍ଟିକ୍ ତାୱା ନେଇଛେଁ, ସେଥିରେ ବେଶୀ ତେଲ ନି ଲାଗେ, କମ୍ ତେଲ ଦେବେ। ଆଉ ବେଟରରୁ 2 ଚାମଚ ମୁଇଁ ଇନେ ଆଡ୍ କରୁଛେଁ, କାଏଁଯେ କି ଛୋଟ୍ ଡୁଆ ଥିଲା, ତ ମୁଇଁ ଇନେ 2 ଚାମଚ ମୁଇଁ ଇନେ ଏଡ୍ କରୁଛେଁ। ତ ଚାରିଆଡ଼େ ଆମେ ରାଉଣ୍ଡ କରିଦେମା, ଭଲ୍ ଭାବେ ସେପ୍ ଦେଇଦେମା ତାର୍। ଆଉ ଇନେ ଟିକେ ବବଲ୍ସ ଆସବାର୍ ଲାଗି ଦେମା, ତାର୍ ବାଦ ଆମେ କଭର କରିଦେମା। ତ ଇନେ ଦେଖିପାରୁଥିବେ କେତେ ସୁନ୍ଦର ବବଲ୍ସ ଆସୁଛେ। ଏବେ ମୁଇଁ କଭର କରିଦେବି, ତାକେ 1 ମିନିଟ୍ ସିଝବାର୍ ଲାଗି ଦେବି। 1 ମିନିଟ୍ ବାଦ ମୁଇଁ ଏବେ ଆପଣକେ ମୁଇଁ ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ ଆମର ପିଠା ପୁରାପୁରି ସିଝି ଯାଇଛେ ଆଉ କେତେ ସୁନ୍ଦର ବବଲ୍ସ ଆସିଛେ, ପୁରା ଜାଲିଦାର ବନିଛେ ଆମର ପିଠା। ଏବେ ଆମେ ତାକେ ନି ଉଲଟୁ, ଆମକେ ଉଲଟାବାର୍ ଲାଗି ନି ଲାଗେ। ଆଉ ଦେଖିପାରୁଥିବେ କେତେ ଆସାନୀ ସେ ଆମର ପିଠା ବାହାରି ଗଲା। ଏବେ ଆମେ ଏଟାକେ ଗୋଟେ ପ୍ଲେଟରେ ବାହାର କରିଦେମା ଆଉ ସେମ୍ ପ୍ରୋସେସରେ ଆମେ ବାକି ପିଠା ବି ବନେଇଦେମା। ଆଉ ଇନେ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଆମର ପିଠା ଆଉ ବହୁତ ସଫ୍ଟ ବି ବନିଛେ। ଆଉ ଇନେ ସେମ୍ ପ୍ରୋସେସରେ ମୁଇଁ ବାକି ପିଠାକେ ବି ବନେଇଦେବି। ତ ଇନେ ତାୱାରେ ତେଲ୍ ଦେଇ ଦେଇଛେଁ। ଏବେ ବେଟରରୁ 2 ଚାମଚ ମୁଇଁ ଇନେ ଏଡ୍ କରିଦେବି ଆଉ ଭଲ୍ ଭାବେ ତାକେ ରାଉଣ୍ଡ ସେପ୍ ଦେଇଦେମା। ତ ବହୁତ ଆସାନ ଏ ଆମର ଇ ପିଠାଟା ବନାବାର ଆଉ ଦେଖିପାରୁଥିବେ ବହୁତ ଜଲ୍ଦି ବି ବନି ଯାଉଛେ। ତାକେ ମୁଇଁ ରାଉଣ୍ଡ ସେପ୍ ଦେଇଦେଲି, ଏବେ ମୁଇଁ କଭର କରିଦେବି ଆଉ ଟିକେ ବବଲ୍ସ ଆସିଲା ବାଦ ଆପଣ କଭର କରବେ। ତ ଏନେ ମୁଇଁ କଭର କରିଦେଲି। ଏବେ 1 ମିନିଟ୍ ବାଦ ମୁଇଁ ଆପଣକେ ଦେଖଉଛେଁ। ଆଉ ଯେତେବେଲେ ବି ଆପଣ ବେଟରଟାକେ ଏଡ୍ କରବେ, ତ ତାୱାକେ ଟିକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବେ, ତାର୍ ବାଦ ଆପଣ ବେଟରକେ ଏଡ୍ କରବେ। ଆଉ ଏନେ ଦେଖିପାରୁଥିବେ ସେକେଣ୍ଡଟା ବି ଆମର ବହୁତ ବଢ଼ିଆ କରି ବନି ଯାଇଛେ। ତ ସାଇଡଟା ଟିକେ ଆପଣ ଛଡ଼େଇ ଦେବେ। ଆଉ ଏନେ ଦେଖିପାରୁଥିବେ ବହୁତ ସୁନ୍ଦର କରି ଆମର ପିଠା ବାହାରି ଯାଇଛେ। ଆଉ ଏନେ ମୁଇଁ ସବୁ ପିଠା ବନେଇ କରି ରେଡି କରିଦେଇଛେ। ଆପଣ ଦେଖିପାରୁଥିବେ କେତେ ସଫ୍ଟ ବନିଛେ, ମୁଇଁ ଆପଣକେ ଗୋଟେ ଦେଖଉଛେ। ଆଉ ଏନେ କେତେ ଜାଲିଦାର ବନିଛେ ଆପଣ ଦେଖିପାରୁଥିବେ। ଆଉ ବହୁତ କମ୍ ଟାଇମରେ ବି ଇଏ ଆମର ଚକୁଲି ପିଠାଟା ବନେଇ କରି ରେଡି ହେଇଯାଇସି। ତ ଏନେ ଦେଖିପାରୁଥିବେ କେତେ ସଫ୍ଟ ବନିଛେ, ଆପଣ ଦେଖିପାରୁଥିବେ। ତ ଆଜିର ଏଇ ରେସିପି ଆପଣକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.